ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୋଜିକେ, ଆଉ ମୋର୍ ଗୁଟେ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓ ଇନୁ ସେ ଆରମ୍ଭ କରିଦେମା। ଆଜି ତ ରନ୍ଧା କରି ଏକା ଆରମ୍ଭ କରିନ ବ୍ଲଗ୍‌ଟା। ଆଉ ଇଟା ସମୟ ହେଇଗଲାନ ପାଖାପାଖି 9, ସକାଳ 9 ବାଜିଗଲାନ, ଆଖି ଜଳୁଛେ। ନାଇଁ କାନ୍ଦବାର୍, ଉଲି କାଟିଥିଲି, ତ ସେଥିର୍ଲାଗି ଆଖିଟା ଜଳୁଛେ ଟିକେ। ଚାଲୁନ୍, କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ନୂଆ ହେଇକିରି ଆଇଛନ୍ ବେଲେ ରିକ୍ୱେଷ୍ଟ କରୁଛେଁ, ଗଲା ବେଲେ ଟିକେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍‌ମାନେ ଏତେ ସାରା ଭଲ ପାଇବା ଦେଉଛନ୍, ସପୋର୍ଟ କରୁଛନ୍, ସେମାନଙ୍କୁ ତ ବହୁତ ବହୁତ ଧନ୍ୟବାଦ, ପୁରା ହାର୍ଟ ଭିତରୁ କହୁଛେଁ। ଚାଲୁନ୍, କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ମୋର୍ କରେଇ ଦେଖୁନ୍, ପୁରା ଗରମ ହେଇଗଲାନ, ଫଟାଫଟ ଫଟାଫଟ ରାନ୍ଧି ବସିଲିନ, ନାସ୍ତା ବି ହେଇଗଲାନ। କାଣା କରୁଛେଁ, ଚାଲୁନ୍ ଦେଖଉଛେଁ। ନାସ୍ତାରେ ହେଇଥିଲା ସୁଜି ଉପମା। ଇଆଡ଼େ ପିଆଜ ଟିକେ କାଟିଛେଁ, କଢ଼େଇ ବସେଇ ଦେଇଛେଁ, ଯେନ୍ କହୁଥିଲି ସବୁ ପନିପରିବା ବେଲେ, ଯାହା ଯାହା ଥିଲା କହ ତ, ବିଟ୍ ଥିଲା, ଆଉ ଥିଲା ଫୁଲକୋବି, ସିମଲା ମିର୍ଚ। ତ ବେଶୀ ଅଏଲି ନାଇଁ କରେ, କଢ଼େଇ ତାତିଗଲା ନା। ବିଟ୍ ଦେଲେ ମତେ ଏତେ ଖାସ୍ ନାଇଁ ଲାଗେ କହ ତ, ଗାଜର ଟିକେ ଦେଲେ ମତେ ଭଲ୍ ଲାଗ୍ସି। କିନ୍ତୁ ଇ ବିଟ୍‌ରେ ଯେନ୍ ପାନି ବାହାରସି, ମାନେ ଯାହା ବି କରବେ ନା, ପୁରା ଲାଲ୍ କରିଦେସି କଲର୍, ହେ ନା। ଭେଜ୍ ବିରିୟାନୀ ଟିକେ ବନାମା, ହେଥିର୍ ବୋଲିକରି ଏଟା ଛାଣବାର୍ ନାଇଁ ପନିପରିବାକେ ମୁଇଁ। ଆଉ ଦେଖୁନ୍, ତେଲ ପୁରା ଦେଇକିନା ଏଟା ଭଲ୍ କରି ଟିକେ ଫ୍ରାଏ କରିଦେମା। ଆଉ ଭେଜ୍ ବିରିୟାନୀରେ ବି ମୁଇଁ ତ ଚାଉଳକେ ଟିକେ ଭାଜସି, ଚାଉଳକେ ବି ଟିକେ ଭାଜା ଭୁଜି କର୍ମା। ବାଜିଗଲା, କହୁଥିଲି ନା, 5-10 ମିନିଟ୍ ଅଛେ ତାହେଲେ, 9 ନାଇଁ ବାଜବା ତାହେଲେ 9 ବାଜିଗଲା। ଆଉ ଧଡ଼ ଧଡ଼ କରି ଏଥିର୍ଲାଗି ରାନ୍ଧୁଛେଁ ଯେ ପ୍ରିୟାର ମା ଘରେ ଯେନ୍ ଆସିଥିଲେ କୋରାପୁଟରୁ, ସେମାନେ ଆଜି ଏକା ରିଟର୍ନ ଯିବେ କୋରାପୁଟ। ତ ହେଥିର୍ଲାଗି ବୋଲିକରି ତାଙ୍କର୍ ଟ୍ରେନ୍ ନା କେତେବେଲେ ଅଛେ ଗା, 12:30 ବଜେ। ତ ଯେନ୍ତା କରି ହେଲେ ତ ଘଣ୍ଟେ ଆଗନୁ କମ୍ ସେ କମ୍ ଖାନା ପିନା କରିକିନା ରେଲୱେ ଷ୍ଟେସନ୍ ଗଲା ବେଲେ ଫିର୍ ଡେରି ନାଇଁ ହେବାକେ। ତ ହେଥିର୍ଲାଗି ସେମାନେ ବୋଇଲେ ହେନ୍ତା କରି ମାନେ ଗଲା ବେଲକେ ନା ହେତ୍କି ଜଲ୍ଦି ଖାଏବାର୍ ଲାଗି ଇଚ୍ଛା ନାଇଁ ଲାଗେ। ତ ପ୍ୟାକିଂ କରିଦେମି ବୋଇଲି, ହେଥିର୍ଲାଗି ହେଟା ଭେଜ୍ ବିରିୟାନୀ ଟିକେ ଆଉ ପନିର୍ ଟିକେ ରାନ୍ଧିଦେମି, ପ୍ୟାକ୍ କରିଦେମି। ବୋଇଲେ କାଣା ଖାଇବେ? ତାପରେ ନାସ୍ତା ଉପମା ଟିକେ ବନେଇ ଦେସି ବୋଇଲି, କାଁ ହେଲେ କି ସବ୍ ତ ମେଡ଼ିସିନ୍ ଖାଏବାର୍ ଲାଗି ନା ଆମର୍ ଘରେ କଥା। ତ ତାଙ୍କୁ ଦେଇଦେଲି ନା, ସେ ଭାଇ ଯିବେ ଗାଧି କରି ଆସିଲେ ଖାଇମି କହିଲେ। ଆଉ ମସ୍ତ ଚାଲିଛେ ରନ୍ଧାବଢ଼ା। ଚାଲ କଣ୍ଟିନ୍ୟୁ କର୍ମା। ଆଉ ଗୁଟେ ଜାଗାକେ ବି ଆଜକା ଆପଣମାନଙ୍କୁ ଧରିକି ଯିମି, କେନ୍ ଜାଗା ସେଟା ଦେଖିଲେ ଜାନି ପକାବେ। ପନିର ତରକାରୀ ଆମର ରେଡି ହେଇଗଲା। ଆଉ ଭେଜ୍ ବିରିୟାନୀକେ ଟିକେ ଟାଇମ୍ ଲାଗ୍ବା ତାଲି ବସିଛେ। କାଜୁ ଟିକେ ବି ଦେଇ ଦେଇଛେଁ, ଆଉ ଟିକେ ଲାଗ୍ବା ତାଲି। ମଝିରେ ମଝିରେ ଯିବୁ, ଆପଣମାନେ ବି ଆସୁଥାନ୍ତୁ, ଟିକେ ଭଲ ଲାଗିବ। ହଉ। ପ୍ରିୟାକୁ, ମାକୁ, ଖୁଡ଼ିକି ସମସ୍ତଙ୍କୁ କହିଦେବ। ହେଲା, ସମସ୍ତଙ୍କୁ କହିଦେବ। ମାକୁ ବି କହିଦେବ। ହଁ। ଆଜି ବୋଲି ଫୁଲ ନାଇଁ ଫୁଟବା? ନାଇଁ ଫୁଟି। ଏ ତ ବହୁତ ଫୁଟ, ଓ, ଇ ଫୁଲ। କମ୍ ଫୁଲ ଫୁଟିଥିଲା, ଫେର୍ ବି ହେଇଗଲା ନା? ହେଇଗଲା। ଫେର୍ ବି ହେଇଗଲା। ଧଳା ରଙ୍ଗ ମାଖି ଦେଲେ କେନା ଶୁଣା ରାଖ। କାଣା ତେ? ଆଉ ଗୋଟେ ବେଗିରେ ଅଛି। ଆମକେ ତ ତିନିଟା ବ୍ୟାଗ ଆଣିଥିଲୁ, ଆମକେ ଚାରିଟା ବ୍ୟାଗ ହେଲା। ହେଁ? ଆଉ ଗୋଟେ ବ୍ୟାଗ ନେବାର ଥିଲା। ଆଉ ଗୋଟେ କରିଦେବ। ବସ୍ତା, ବସ୍ତା। ତମର ପୁଅ। ଆସ, ବୁଲାବୁଲି କରିବା। ହଁ, ପ୍ରତୀକ ରହିବେ ଯଦି। ଚଟ୍ କଲା, ତୁ ବାହାରେ ରଖିଛୁ, ହବା ହେନ୍ତା। 8ଟାରେ। ହଁ, ଆଗଆଡ଼େ ବସିଦେଲେ ସୁବିଧା। ହଁ, ସେଠି ଗୋଟେ ପୁଅ ଅଛନ୍ତି, ଆମର ସୁମନ ପୁଅ, ସବୁ ବେଗ ଟାଣି ଟାଣି ନେବେ। ହଁ, ହଁ, ହଁ। ନାଇଁ, ନେଇଯିବେ ରେ। ହଁ। ନାଇଁ, ତାଙ୍କୁ ଡାକୁ ନାହିଁ। ହଁ, ହଁ, ହଁ। ଆରେ, ତୁମେ ପରା ରଖିଛ ଏଇଟା, ବାଇକ୍? ଘରେ ଅଛି ନା? ହଁ, ହଁ, ହଁ। ଆଚ୍ଛା, ସେଇଠିକି ଯାଇକି। ହଁ। ହଁ, ହଁ। 12:30ରେ ପଳେଇବୁ ଆଉ। ହଁ, ହଁ, ହଁ। ଠିକ୍ ଅଛି, ବାଏ ବାଏ। Bye, bye, bye. ଟାଙ୍କି। ଟାଙ୍କି। କାଣା ବୋଇଲ? ତ ସେପଟେ ଗଲା। ହଁ। ହେଇଗଲାନ ଇଟା। 12:30ରୁ 1 ପାଖାପାଖି। ଆମେ ବାହାରଲୁ, ହଁ, ଆମେ ବାହାରି ଗଲୁ ଯେନ୍ କହୁଥିଲି ଯିମା ଗୁଟେ ଜାଗାକେ ବୋଲିକିରି। ଚାଲୁନ୍। ପଲେଇ ଆସିଲୁ ତେରାପନ୍ଥ ଭବନକେ। ହଁ, ଗୋଟେ ପିଇ ଦଉନା, ସୋଡ଼ାଟେ ପିଇ ଦଉନ। ଢୁକୁନ୍ ଢୁକୁନ୍ କୋଲ୍ଡ ଡ୍ରିଙ୍କସ୍ ଥୁଆ ହେଇଛେ, ଖରା ଯେହେତୁ ହେଲାନ, ସେଥିପାଇଁ ଧରଲେ କୋଲ୍ଡ ଡ୍ରିଙ୍କସଟେ। କାଁଟେ ପିଇଲ ହୋ? ଭଲ୍ ଲାଗୁଛେ? ମାଳା ସୋଡ଼ା। କାଁ ହେଲା? ଖଟା? ତ ଏବେ ଦିନେ ଯେନ୍ ଯାଇଥିଲା, ମାନେ ସେ ମାଏଟ୍ ପକା ହଉଥିଲା, ମଙ୍ଗନ ହଉଥିଲା, ସେନିର୍ ଏକା ବିହାଘରେ। ତ ସେଟା ଘରେ ନାଇଁ ହେବା, ତେରାପନ୍ଥ ଭବନରେ ହଉଛେ। ଆମେ ପହଞ୍ଚି ଗଲୁନ। ଦିଅ ମତେ ହାଫ୍ ଟିକେ ବି ଦିଅ। ଏକଦମ୍ ଟିକେ ଦିଅ। ଏକଦମ୍ ଟିକେ ଦିଅ। ଉପରକେ। ଏଇ ଟିକେ ନା ଦିଅ, ପୁରା। କେନ୍ଟା? ହେଲା, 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 ହେଲା। ଯେ କର, ଯେ କର। ହଁ, ହେଲା, ହେଲା। ଇବା ହେଟା କାଁ ହେଲା? କହୁଥିଲି ନା, ବିହାଘରେ ପହଞ୍ଚି ଗଲୁ, ସେଟା ବି ତେରାପନ୍ଥ ଭବନରେ। ଫାଷ୍ଟ ବୋଧେ ମାମି ଆସିଛୁ, ଯାହା ଅଛନ୍ ତଳେ ଅଛନ୍, ମୁଇଁ ପଲେଇ ଆସିଲି, ମୋର୍ ନାତି ନାତୁନ୍ ଲେଖେନ୍। ଦିଶୁଛେ ମୁଇଁ ଆଇ ଲେଖେନ୍, ନାଇଁ ଦିଶବାର୍ ନା? ଯାହା ବି ହଉ। ହ୍ୟାଲୋ। ଦେଖା ଟିକେ, ପରୀ ରାଣୀକେ ଦେଖା। ପରୀ ରାଣୀ। ତ ଆମେ ବୋଧେ ଆସ୍ଲା ବେଲେ ପୁରା ଏକଦମ୍ ଖାଲି ଖାଲି ଲାଗୁଥିଲା, ଆଉ ଇହାଦେ ଟିକେ କର୍ ଭିଡ଼ ଭିଡ଼ ଲାଗି ବସଲାନ, ଲୋକ୍ ବାକ୍ ଆସି ବସଲେନ। ତ ପଲେଇ ଆସିଲୁ ଆମେ ପୁରା ଇଟା ଟେରେସ୍ ଉପରକେ। ଆଉ ଦେଖୁନ୍, ଇନୁ ଏକା ସବୁ ରନ୍ଧାବଢ଼ା ସିଷ୍ଟମ୍ ଥିସି, ସିଆଡ଼େ ରନ୍ଧାବଢ଼ା ଚାଲିଛେ, ଇଆଡ଼େ ବି ଖାନା ପିନା ଆରମ୍ଭ ହେଇଗଲାନ, ଭିଡ଼ ଭାଡ଼ ବେଶୀ ନାଇଁନ। ବସ୍ ଖାଲି ଖାଲି ହିଁ ଭଲ୍ ଲାଗ୍ସି। ସିଆଡ଼େ ଚାଲିଛେ ଗୁପଚୁପ୍। ନମସ୍କାର। ଗୋଟେ କଥା ଖୋଲି ସାରିଲେ, ଚାଲ ଆମେ ବି ଖାଇଦେମା। ଆମେ ଖାଇଲା ଭିତରେ ପ୍ରତୀକ ବୋଧେ ପଳେଇ ଆସ୍ବା। ଆଉ ଖାଲି ଖାଲି ଥିଲେ ଖାଇବା ଲାଗି ଭଲ୍ ଲାଗ୍ସି, ଭିଡ଼ ଭାଡ଼ରେ ଟିକେ ପଡ଼ି ପୁଡ଼ା ଯିବା, ସେଟା ବି ଡର ଥିସି, ହେ ନି? ଖାନା କାଣା କାଣା ହେଇଛେ ସେଟା ଦେଖେଇଦେମି, ଆଉ ତାରପରେ ଫେର୍ ଆମେ ଟିକେ ଟିକେ ନେମା। ଭାତ ହେଇଛେ, ପୁରୀ, ଡାଲି, ଏଟା ବୋଧେ ଭେଣ୍ଡି ବେସର, ଘାଣ୍ଟ ତରକାରୀଟେ, ଇଆଡ଼େ ମସରୁମ୍, ଇଆଡ଼େ ଏଟା ଚିଲି ପନିର, ଆଉ ଇଆଡ଼େ ଚିପ୍ସ। ତାଙ୍କର ଖାନା ବି ଆରମ୍ଭ ହେଇଗଲା। ତ ଚାଲ, ଆମେ ବି ଟିକେ ଖାଇ ଖୁଆ ଦେମା। ବେଶୀ ଗୁପଚୁପ୍ ଖାଅନି, ଫେର୍ ଏସିଡ୍ ବଢ଼ବା। ନଜର ପଡ଼ବା। ହଁ। ଜୁହାର। ଆଉ ଭଲ୍? ମୁଇଁ ନାଇଁ ଖାଏ। ଚାରିଟା ଖାଇଛି ବୋଇଲେ କାଣା? ସବୁ ଜିନିଷ୍ ଖାଇ ସାରିଲା ପରେ ମୁଇଁ ପଲେଇ ଆସିଲି ଗୁପଚୁପ୍ ନିକେ, ଗୁପଚୁପ୍ ଖାଇଲି। ଜିଲପି ମନ୍ ପସନ୍ଦ ଆଏ, ଖାଏସି, ଯେତେବେଲେ କଡ଼କଡ଼ ହେଇଥିବା ମତେ ଭଲ୍ ଲାଗ୍ସି। ଆଉ ତାରପରେ ଲାଷ୍ଟରେ ବାଜିଲା ଖିରି। ଭଲ୍ ହେଇଛେ, ଖିରି ବି ଭଲ୍ ହେଇଛେ, ଟିକେ ମିଠା ମତେ ବେଶୀ ଲାଗଲା। ଖାଇ ପିଇ ସାରିଦେଲୁ। ପ୍ରତୀକ ଆସ୍ମି କହୁଛେ କିନି ବେଲେ ଆମେ ଟିକେ ଏଇଟା ବସିକରି ଫ୍ୟାନ୍ ତଲେ ରେଷ୍ଟ ନଉଛୁ। ତ ଦେଖୁନ୍, ସେଦିନ ଏକା ସେ ମୋର୍ ଭାଇକେ କହିଥିଲି ଯେ ମାନେ ବ୍ଲଗ୍ରେ ମସ୍ତ ମସ୍ତ ଭିଡ଼ିଓ ମାନେ ଯିବା କହିକିରି। ତ ଯେନ୍ଟା ହେଇଥିଲା ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ମଗ୍ନ ହେଇଥିଲା। ଆଉ ସେଟା ଖାଲି ମୋର୍ ନାତିରଟା ହେଇଥିଲା। ଦେଖୁନ୍, ଦେଖୁନ୍, ଦେଖୁନ୍। ହିରୋଇନ୍ ସବ୍ ଠିଆ। ଏ, ସେ ମେଞ୍ଚୁଡ଼ାକେ ଆମର କାଁ କଲ? ସେ ପରୀଟା ନିକି? ଢିଲା କର ଏପଟକା। ତ ଚାଲୁନ୍, ଖାନା ପିନା ସରିଗଲା। ଗଲା ବେଲକେ ଯେନ୍ତା ଗୁଟେ କୋଲ୍ଡ ଡ୍ରିଙ୍କସ୍ ମାରିଥିଲି, ଆସିନି, ସେ ଟିକେ ହଜମ କର୍ମା ପରେ। ଏକଦମ କମ୍ ଦେବ ହେଁ, ନହେଲେ ଫିକିଲା ପନି ଲାଗେ। କେନ୍ଟା ଦେବ? ହଁ, ହେଟା ଏକା ଦିଅ। ହଁ, ଏ ପୁତନାରଟା, ହଁ। କମ୍ ଦିଅ, କମ୍ ଦିଅ। ବାକି ଫିକ୍ମା, ଭଲ୍ ନାଇଁ ଲାଗେ। ଚାଲୁନ୍, ଟିକେ ହଜମ କର୍ମା। ପୁତନା ଜୁସ୍ ଟିକେ ପିମା, ତାରପରେ ଯେହେତୁ ଆମର୍ ପଡ଼ାରେ ନା, ତ ଆମର୍ ପୁରା ଆମର୍ ସାହି ପଡ଼ିଶାର ସମସ୍ତେ ହିଁ ଅଛନ୍ ଇନ। ଯାଇଛେ ସେ ପ୍ରତୀକ। ପ୍ରତୀକେ ଜୁଗି ଜୁଗି ଯିବେ। ହେଇଗଲା, ମୋର୍ ପୁଅକେ ଜୁଗି ଜୁଗି ଇହାଛିନି ଏତ୍କି ବେଲେ। ତୁମର୍ ମାନଙ୍କର ଫେଭରାଇଟ୍ ଆଇଟମ୍ ମାନେ ହେଇଛେ। ପଇସା ଦେଇକି ପିଉଛ? ମାହାଲିଆ ପିଉଛ କି ପଇସା ଦେଇକି ପିଉଛ? ଆଜ୍ ଇମାନେ ମାହାଲିଆ ପିଲଉଛନ୍ ପରେ। ନା, ସିରିୟସଲି। ମାହାଲିଆ ପିଲଉଛନ୍। ତ ଦେଖୁନ୍, ଆଜି ଆମର୍ ଆମଲେଟ୍ ହେବା, ଅଣ୍ଡା ଆମଲେଟ୍, ଯେନ୍ଥିର୍ ଲାଗି ମୁଇଁ କାଟି ଦେଇଛେଁ, ସ୍ପେଶାଲ୍ ଅଣ୍ଡା ଆମଲେଟ୍ ହେବା। ଆଉ ଇଟା କାଣା କହ ତ, ସିମଲା ମିର୍ଚ ଟିକେ କାଟିଛେଁ, ଟମାଟୋ ଟିକେ, ଧନିଆ ପତର୍, ପିଆଜ୍, କଞ୍ଚା ମିର୍ଚା, ତାର୍ ସାଙ୍ଗେ ଆନିଛେଁ ଟିକେ ମସଲା, ଚିକେନ୍ ମସଲା, ମିର୍ଚା ପାଉଡର ଟିକେ ଆନିଛେଁ, ଯେହେତୁ କଞ୍ଚା ମିର୍ଚା ରଖିଛେଁ। ଆଉ ଇଟା ହଳଦୀ ଟିକେ, ଆଉ ଆମର୍ ଲୁଣ। ତରକାରୀ ପତ୍ର ସବୁ ଅଛେ ମୋର୍, ଯେନ୍ଟା କି ଭେଜ୍ ବିରିୟାନୀ କରିଥିଲି, ପନିର ତରକାରୀ, ସବୁ ଜିନିଷ ଅଛେ। ପହଲା ବାବୁ ପରେ ନେଇ ଖାଏ, ଖାଲି ଏନ୍ତାଟା ମାନେ ଖାଇବା ଆଜି। ଆର୍ ମିର୍ଚା ବେଶୀ ଦରକାର। ଦେଖି ଯେନ୍। ଲୁଣ ଟିକେ ଭଲ୍ କି ନାଇଁ ଲାଗ୍ବା ବେଲେ, ଗୁଟେ ଗୁଟେ ଜାଗାରେ ଲାଗି ଯାଏସି ଲୁଣ, ଗୁଟେ ଗୁଟେ ଜାଗାରେ ନାଇଁ ଲାଗେ, ଏନ୍ତା କରି। ତ କମ୍ପ୍ଲେନ୍ କାଁ କରି ଶୁଣମା? ଆସିତା ଦେଲି ଆଉ ଦିଅ ମତେ। ପିଠା ପାତିଆ। କେନ୍ଥିରେ ରଖବ ହୋ? ରଖବାର୍ ଲାଗି ଜାଗା ରଖିଛ? ତ ଆଜ୍ଞା, ନାଇଁ ଦିଅ। ମୁଇଁ ନାଇଁ ପାରେ ଆଉ ଉଠି। ଏ ବାବୁ, କାଇଁ ଗଲା, ନାଇଁ ନ ସେ? ମାନେ ତ କାନେ ଗୁଟେ ଗୁଟେ ଦେଇ ଦେଇଥିବେ, ଆଉ କେନେ ଶୁନବେ ଗୋ? ଆମର ସେ ବି ସବୁ ଟିକେ ଟିକେ। ଖୋଲିଛି ନା? ପୁଡ଼ି ଯିବା ଦେଖ। ଇଆଡ଼େ କଲା ହେଲାନ ତ। କାଟା, ମୋରଟା? ଏଇଟା ତମରଟା ଚାଲିଛି। ଦେଖନ୍ତୁ, ଦେଖନ୍ତୁ, ଆମର ସମସ୍ତଙ୍କର ଭେରାଇଟି ଭେରାଇଟି ଆମଲେଟ୍ ବନା ହଉଛି। ସେଟା କାଟା? ଏଇଟା ତମର। ଲୁଣ, ତମରଟା ନାଇଁ ବନବାରଟା? ଲୁଣ। ହଁ, କାଇଁ? ଏଇ ଲୁଣ ଦେଇ, ନାଇଁ, ଜଲ୍ଦି ଲାଗବା। ଅଲଗା ଦେବେ। ହେଁ? ନାଇଁ ରେ, ସେ ସେନ ଖାଉଛି। ତାକେ ଟିକେ ଦେଇଦେବ ଧରି ଆନୁ। ଏଥିରେ ଏବେ ଲୁଣ ଦରକାର, ସେଥିରେ ଲୁଣ ପଡ଼ବା। ସେ ବି ଲୁଣିଆ ମିର୍ଚା ସବୁ ଖାଇବା ଆଣିକିରି। ମତେ ଟିକେ ଦେ ତ, କେନ୍ତା ଲାଗ୍ବା ଦେଖମା। ହଁ। ପାଏନ୍ ପିଇବ, ତାପରେ ଡାଇରେକ୍ଟ ଶରଣ। କାଁ ରାଗ କରବା? ଏଇଟା ଯେନ୍ ଶାଗଟା ଖାଲି ମିର୍ଚା ହେ। ନାଇଁ ସେ ଗୋ। ମୋର ଖାଲି ମିର୍ଚା ବାଲା। ଆରେ। ହଁ, ଖା ଦେଖ। ନାଇଁ, ନାଇଁ, ମାନେ, ଯା। କିଏ ରାଗ କରବା? ଦେଖୁନ୍, ଖାନା ପିନା ଆମର ଆରମ୍ଭ ହେଇଗଲା। କାଣା, ଇଟା ଲାଷ୍ଟ ଫେଜ୍। ଭେଜ୍ ବିରିୟାନୀ ସାଙ୍ଗେ ଆମଲେଟ୍, ଅଣ୍ଡା ଆମଲେଟ୍, ସେ ତାର ସାଙ୍ଗେ ମିଠା ଖଟା ଟିକେ। ପରଫେକ୍ଟ। ଆଉ ଏଠି ଦେଖୁନ୍, ପନିର ତରକାରୀ ଆଉ ଲୁଣିଆ ଖଟା ଟିକେ, ମିଠା ଖଟା ଟିକେ। ମିଠା ଖଟା ଟିକେ। ଦୁଇଟା ପନିର। ଗ୍ରେଭି ବାଲା, ହଁ, ଦୁଇଟା ପନିର। ଏଇଟା ଗୋଟେ ଖଟା। ସେଟା ଗୋଟେ ଖଟା। ଏଇଟା ଲୁଚିକି ରହିଛି। ଲୁଚିକି ରହିଛି, କେମିତି ଲାଗୁଛି ଖାଲି କୁହ। ଇଏ ମିଠା ଖଟା, ସେ ଖଟା ଖଟା। ଖଟା ଖଟା। ଆଉ ତୁମର ସେ ଅଣ୍ଡା ଆମଲେଟ୍ ଠିକ୍ ହେଲା? ଅଣ୍ଡା ଆମଲେଟ୍ ପରଫେକ୍ଟ। ପରଫେକ୍ଟ। ଦୁଇଟା ବଢ଼ିଆ ହେଇଛି। କେନେ ଭଲ ହେଇଛେ? ହଁ, ପାର୍ବତୀ ବି କହୁଥିଲେ, ପ୍ରିୟାର ମା ଏବେ ଜଷ୍ଟ ପହଞ୍ଚିଲେ ଆଉ ହେଟା ବଢ଼ିଆ ଲାଗୁଥିଲା ବୋଇଲେ। ଭଲ ହେଇଛେ। ଆଉ ତରକାରୀ, ପନିର ତରକାରୀ ତମକୁ ତ ନାଇଁ ଦିଏ ହୋ, ଟିକେ ଖାଇଛେ ତ ନାଇଁ? ଠିକ୍ ଅଛି ତରକାରୀ। ବାପାକେ ଦେଇଦେଲି 9 ବଜେ ଖାଇବାର୍ ଲାଗି। ସେ ତ ପହେଲା ଭୁଜା ଖାଇଲେ, ତାପରେ ଫେର୍ ସିଙ୍ଗଡ଼ା ବରା ଖାଇଲେ, ତାରପରେ ଫେର୍ ଚକୁଳି ଖାଇଲେ। ଚକୁଳି ବି ଯୁଡ଼େ କରିକି ଦେଇଦେଲି ତାଙ୍କୁ। ଆଉ ତାରପରେ ଏମାନଙ୍କର ବ୍ୟବସ୍ଥା ଏଟା କରି ବସିଲି, ମୋର୍ ଦିଅର ପଳେଇ ଆସିଲେ କି ଏମାନଙ୍କର ମନ ହେଇଗଲା ଦି କକା ପୁତୁରା ଅଣ୍ଡା ଖାମା ବୋଲି, ତ ଅଣ୍ଡା ଧରି ଆନଲେ। ଚାଲନ୍, ଆଜିର ଭିଡ଼ିଓକେ ଇନୁ ରଖୁଛେଁ, ଫେର୍ ଭେଟ୍ ପଡ଼ମି ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ହେତ୍କି ବେଲା ଲାଗି ବାଏ ବାଏ।